ଗାଇସ୍, ଆଉ କାଲିକା ସଣ୍ଡେ ଏ, ଆଉ ଏଇଟା ଇଡଲି କରାଯିବା, ତ ସେଥିଲାଗି ବୋଲିକିନା ଏଇଟା ବିରି ଚାଉଲ ବୁତରା ଅଛି, ଏଇଟା ପେଷ୍ଟ ବନାମି ଆଜି ମୁଇଁ। ତ ଚଣା ପାଣି ବନାଯିବା, ମାନେ ଚଣାକେ ଏଇଟା ସିଟି ମରା ହେଇଥିଲା କୁକରରେ, ଏଇଟା ବନାଯିବା ଆଜି। ଆଉ ଆପଣଙ୍କୁ ତ ରେସିପି ଥରେ ସେୟାର କରି ସାରିଛେଁ। ଏଇଟା ବନାଯିବା ଇଡଲି। ଦେନ୍ ମୁଇଁ ଏଇଟା ବେଟର ରେଡି କରିସାରିଲିନ। Welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ହଉଛେ ସଣ୍ଡେ ମର୍ଣ୍ଣିଂ ଟାଇମ୍, ଯେନ୍ଟା କି ଆଉ ମୁଇଁ ଉଠି ସାରିଲିନି। ଆଜିକା ବ୍ରେକଫାଷ୍ଟ ବନାହଉଛି, ଇଡଲି ବନାହଉଛି, ଇଡଲି ଚଟନି ବନାହଉଛି, ପ୍ରିପାରେସନ୍ ଚାଲିଛି, ମୋର୍ ମା ବନଉଛି। ଦେନ୍ ମୁଇଁ ଉଠିକିନା ବସିଥିଲି, ଭିଡିଓଟା ନାଇଁ ହେନ୍ତା କରିଥାଏ। ତ ଚାଲ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, ଆଉ ଆପଣଙ୍କ ସାଙ୍ଗେ ସେୟାର କରୁଛେଁ ଆଜି କାଣା ହଉଛି କାଣା ନାଇଁ। ହ୍ୟାଲୋ ଗାଇସ୍, ଆଉ ଇଟା କିନି ଚଟନି ବନାଉଥିଲା, ଯେନ୍ଟା କି ତ ମୋର୍ ମା ଇଟା ଚନା ଦାଲ୍ ଆଉ ବାଦାମକେ ଅଲଗା ଅଲଗା କରି ଟିକେ ଭାଜି ଦେଇଥିଲା କଢ଼େଇରେ। ତାପରେ ଆମେ ଇନୁ ଦେଇଦେମା ନଡ଼ିଆ ଦେଇଦେମା, କଞ୍ଚା ମିର୍ଚା ଗୁଟେ ଦେଇଦେମା, ଅଦା ଦେଇଦେମା, ଲେସୁନ୍ ଦେଇଦେମା, ଆଉ ଏନ୍ତା ହିଁ ଚଟନି ବନବା, ଯେନ୍ଟା କି ତ ଆଜିକା ସକାଳୁ ସକାଳୁ ଏଇଟା ଇଡଲି ବନାଉଥିଲା। ତ ମୁଇଁ କିଛି ଭ୍ଲଗ୍ ବନେଇ ନାଇଁ, କିଛି ନାଇଁ, 2 ଦିନର ଗ୍ୟାପ୍ ରହିଗଲା ବୋଲିକିନା ଭିଡିଓ ଥାଇ ନା କିଛି ନାଇଁ। ତ ସକାଳୁ ସକାଳୁ ଯେନ୍ ଭ୍ଲଗ୍ ସୁଟ୍ କରିଛେ ସେଟା ହିଁ ଆପଣଙ୍କ ସାଙ୍ଗେ ସେୟାର କରିଦେମି। ତ ଶନିବାର ଦିନ ରାତି ଜଷ୍ଟ ଟିକେ ଭ୍ଲଗ୍ ବନେଇଥିଲି, ଦେନ୍ ଏଇଟା ସଣ୍ଡେର ସକାଳର ଭ୍ଲଗ୍ ଏ। ଆଉ ଇଡଲି ମୋର୍ ମା ଥରେ ଏଇଟା ଗୁଟେ ଦେଇ ସାରିଥିଲାନ। ଏଇଟା ଚଟନିର ପ୍ରିପାରେସନ୍ ଚାଲୁଥିଲା, ଯେନ୍ଟା କି ତ ଇଡଲି ଲାଗି ଏଇଟା ଦୁଇଟା ଚଟନି ବନବା, ଯେନ୍ଟା କି ଇନୁ ଦେଖୁନ୍ ଭଜା ବାଦାମ ଦିଆ ହେଇଥିଲା, ଭଜା ଦାଲ୍ ଦିଆ ହେଇଥିଲା, ଚନା ଦାଲ୍ ଯେନ୍ଟା ସେଟା ଦିଆ ହେଇଥିଲା। ତାପରେ ଆମେ ଇନୁ କାଟିକିନା ପକେଇଦେମା, ନଡ଼ିଆ ପକେଇଦେମା। ତାପରେ ଆମେ ଇନୁ ପକେଇଦେମା ଲେସୁନ୍, ଯେନ୍ଟା କି ଲେସୁନ୍, ଅଦା ଆଉ କଞ୍ଚା ମିର୍ଚା ଗୁଟେ ପକେଇଦେମା। ରାଗ୍ ଟିକେ ହେଲେ ଭଲ୍ ଲାଗ୍ସି। ଆଉ ଗ୍ରାଇଣ୍ଡର ଟମାଟୋ ପେଷ୍ଟ ବନା ହେଇଥିଲା ବୋଲିକିନା ଲାଗିଥିଲା। ତାପରେ ଏଇଟା ଗ୍ରାଇଣ୍ଡର କରିଦେମା, ଏଇଟା ଗୁଟେ ହେଲା। ତାପରେ ଆମେ ଏଟାକେ ଟିକେ ପରଝି ଦେମା, ଯେନ୍ଟା କି ଦେଖୁନ୍ ଇନୁ ତେଲ୍ ଦେଇକିନା, ତେଲ୍ 2 ଚାମଚ ଦେଇକିନା, ତାପରେ ଟିକେ ହିଙ୍ଗୁ, ଟିକେ ଲିସିଙ୍ଗା ପତର୍, ତାପରେ କି ସୁରସୋ, ଜିରା, ଶୁଖା ମିର୍ଚା, ଏଇଟା ସବୁ ଦେଇକିନା, ତାପରେ ଯାଇକି ସୁରସୋ ଜିରା ଫୁଟି ସାରିଲା ବାଦ ତାପରେ ଆମେ ସେହି ଚଟନିରେ ଦେଇଦେମା। ଆଉ ଏଇଟା ଭଲ୍ ଲାଗ୍ସି ନଡ଼ିଆ ଚଟନି, ଯେନ୍ଟା କି ଆପଣମାନେ ଦୋସାରେ ବି ଖାଇ ପାରବେ, ଇଡଲିରେ ବି ଖାଇ ପାରବେ, ଦୁଇଥି ଖାଇ ପାରବେ, ଲେକିନ୍ ଭଲ୍ ଲାଗ୍ସି। ଥରେ ଆପଣମାନେ ଟ୍ରାଏ କରବେ। ଆଉ ଆଜିର ଭ୍ଲଗ୍ ଆପଣମାନଙ୍କୁ ବୋରିଂ ବି ଲାଗିପାରବା, କାଁ ଯେ କି ମୁଇଁ କିଛି ଭିଡିଓ କରି ନାଇଁ, କିଛି ନାଇଁ, ଖାଲି ରେସିପିର ହିଁ ଭ୍ଲଗ୍‌ଟା ଆପଣମାନଙ୍କ ସାଙ୍ଗେ ସେୟାର କରିଦେମି। ତ ସେଥିର୍ଲାଗି ବୋଲିକିନା ତ ଆପଣମାନେ ସ୍କିପ୍ ବି କରିପାରବେ, ଯେନ୍ମାନେ ଦେଖିଲେ ଦେଖିବେ। ତାପରେ ଦେଖୁନ୍ ସେଇ ଚଟନିରେ ଆମେ ଦେଇଦେମା, ଦେଇକିନା ଆମେ ଭଲସେ ମିକ୍ସ କରିଦେମା। ଏଇଟା ଗୋଟେ ଚଟନି ହେଲା। ଓ ଆଉ ଗୋଟେ ଚଟନି ଦେଖୁନ୍, ମୁଇଁ ଇନୁ ଏଇଟା ବଏଲ୍ କରିଦେଇଥିଲି, ଟମାଟୋକେ ଦିଆଯାଇଥିଲା, ତାପରେ କି ଅଦା ଦିଆଯାଇଥିଲା, ତାପରେ କଞ୍ଚା ମିର୍ଚା ଦିଆଯାଇଥିଲା, ଟିକେ ଟିକେ ରାଗ୍ ଲାଗି ଭଲ୍ ଲାଗ୍ସି। ତ ଏଇଟା ବଏଲ୍ କରିଥିବା ଟମାଟୋକେ ଆମେ ଏଇଟା ଗ୍ରାଇଣ୍ଡର କରିଦେମା, ଟିକେ ଦରଦରା କରିକିନା ଆପଣମାନେ ପିସିଦେବେ। ଏଛେନ୍ ମୁଇଁ ଗୋଟେ କଢ଼େଇରେ ଏଇଟା କାଢ଼ିଦେମି। ତାପରେ ଯାଇକି ଏଇଟା ଦେଖୁନ୍ ଗୋଟେ ଟାଇପ୍‌ର ଡାଲମା ଯେନ୍ତା ଆପଣମାନେ ଖାଇ ପାରସନ୍, ଏଇଟା ଟାଇପ୍‌ର ଦାଇଲ୍‌ର ହିଁ ବନାଯିବା। ତ ଏଇନୁ କୁକର୍‌ରେ ଦେଖୁନ୍ ପାନି ଟିକେ ଦେଇକିନା ଦାଇଲ୍ ଦେଇ ଦେଇଥିଲି, ଇ ରାହାଡ଼ ଦାଇଲ୍ ଯେନ୍ଟା ସେଟା ଦେଇ ଦେଇଥିଲି। ସେଟା ଦେଇ ସାରିଲି, ତାପରେ ଯାଇକି ଟିକେ ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ, ଗୋଟେ ତେଜପତର ପକେଇ ଦେଇଥିଲି, ତାପରେ ଟିକେ ଅଦା ଲେସୁନ୍ ପେଷ୍ଟ ପକେଇ ଦେଇଥିଲି। ତାପରେ ଯାଇକି ଆମେ ଏଇଟା ଟିକେ ସିଟି ମରେଇଦେମା, ଯେନ୍ଟା କି ଦାଇଲ୍‌ଟା ସିଝିଯିବା। ତାପରେ ଦେଖୁନ୍ ଏଇଟା ତ ଗୋଟେ ଚଟନି ହେଇଗଲା, ଆଉ ଆମର୍ ସେଆଡ଼େ ଗୋଟେ ଇଡଲି ବେଟର ଯେନ୍ଟା ଆମେ ଦେଇକିନା ବସେଇଥିଲା, ସେଟା ବି ପରଫେକ୍ଟଲି ରେଡି ହେଇଗଲାନ। ଆଉ ଆଜିକା ଇଡଲି ପୁରା ସ୍ପଞ୍ଜି ସ୍ପଞ୍ଜି ବନିଥିଲା, ବହୁତ ବଢ଼ିଆ ଲାଗୁଥିଲା, ଭଲ୍ ବି ଲାଗୁଥିଲା। ଆଉ ଇଡଲି ତ ଆପଣମାନେ ଜାଣିଥିବେ କେନ୍ତା ବନାସନ୍ କେନ୍ତା ନାଇଁ, ସେଟା ମୁଇଁ ହେଥିଲାଗି ଦେଖେଇ ନାଇଁ କିଛି ନାଇଁ। ଏଇଟା ହେଇଯାଇଥିଲା ନା ବୋଲିକିନା ଏଇଟା ମୋର୍ ମା ଏଇଟା କାଢୁଥିଲା। ଆଏଲା କେନ୍? ଦେଖ ରେ, ଆମର୍ ବାବୁ କାଏଁ କାଏଁ ହେଟା? ତୁଇ ଆଏ, ବେ ବୁଲେଇଛୁ। ତୁଇ ଗୁଟେ ଖାଇଦେବୁ, ଚାଲ୍, ବୁରସ୍ କଲୁ ନ? ଆଁ? ଏ, ଛି, ଛି, ବାଥରୁମ୍। ଆଉ ସକାଲୁ ସକାଲୁ ଇଟା ଆୟନ ଉପରକେ ଆସିଥିଲା ବେଲେ ସେ ମୋବାଇଲ୍ ଧରିଥିଲା ଆଉ ଗେମ୍ ଦେଖୁଥିଲା କାଣା କାଣା ସେ ସର୍ଟ ଭିଡିଓ ମାନେ, ବେଲେ ମୋର୍ ମା କେ ଏଟା ଦେଖଉଥିଲା। ତ ଏଇଟା ମୋର୍ ମା ସବୁ କିଛି କାଢ଼ି ଦେଇଥିଲା ନ ଇଟଲି। ତାପରେ ଯିମା ଆମେ ଏଇଟା ନେକ୍ସଟ ଚଟନି ଯେନ୍ଟା କି ରେଡି କର୍ମା। ତ ଏଇଟା ଦେଖୁନ୍, ସେ ଯେନ୍ ଟମାଟୋ ଟିକେ ବଏଲ୍ କରାହେଇଥିଲା, ସେଟା ଦିଆ ହେଇଥିଲା। ସେଟା ଦେଇକିନା ଟିକେ ଫୁଟି ସାରିଲା ବାଦ ଯେନ୍ ଆମେ ଦାଇଲ୍ କେ ସିଟି ମରେଇଥିଲା, ସେଟା ଆମେ ସବୁ ଦେଇଦେମା। ତ ଏଇଟା ଟିକେ ଦେଖୁନ୍, ସବୁ ଏଇଟା ଦାଇଲ୍ କେ ଦେଇକିନା ଭଲସେ ମିକ୍ସ କରିଦେମା। ଆଉ ଏଇଟା ଟିକେ ନୂଆ ଟାଇପ୍ ର ଚଟନି ଲେଖେନ୍ଟା କହିପାରମା। ଡାଲମା ଆପଣ ଯେନ୍ତା ଖାଉଛନ୍, ଏଇଟା ଡାଲି ଟାଇପ୍ ର ଗୁଟେ ନୂଆ ପ୍ରକାର ଚଟନି ଟାଇପ୍ ର ଭଲ୍ ଲାଗୁଥିଲା। ଆଉ ଯେନ୍ଟା କି ଆପଣ ଥରେ ଟ୍ରାଏ କରବେ। ତ ଏଇଟା ଟିକେ ଇଆଛିନ୍ ଆମେ ଟିକେ ନୁନ୍ ଦେଇକିନା ଟିକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ଆମର ରେଡି ହେଇଯିବା ଗୁଟେ ସେକେଣ୍ଡ ଚଟନି, ଯେନ୍ଟା କି ଏଇଟା କାଣା କହିପାରମା, ନୂଆ ପ୍ରକାର ଚଟନି। ତାର୍ ନାଁ ତ ମୁଇଁ ଜାନି ନା କିଛି ନା, କାହିଁକି ନା ମୋର୍ ମା ଏଇଟା ନୂଆ ଟାଇପ୍ ର ବନେଇଛେ। ନାହେଲେ ଇଟଲି ବନାଲେ ସେ ଡାଲମା ବନାସି, ନାହେଲେ ନଡ଼ିଆ ଚଟନି ବନାସି। ତ ଇଟା ଆୟାନ କେ ଇଟା ଖୁଆଇ ଦଉଥିଲା, ସେ ମୋବାଇଲ୍ ଦେଖି ଦେଖି ଗୁଟେ ଖାଏଲା, ଫେର୍ ଆଉ ନାଇଁ ଖାଏ ବଏଲା, ଆଉ ସେ ମୋବାଇଲ୍ ଦେଖିକିନା ଏଇଟା କାଣା କାଣା କହୁଥିଲା ଇଏ। ଆଉ ଇଆଛିନ୍ ଆପଣ ଦେଖିପାରୁଥିବେ, ଖରାରେ ବୁଲି ବୁଲି ପିମ୍ପଲ୍ସ ହିଁ ବାହାରି ଗଲାନ। ଆଉ ଆଜିକା ସଣ୍ଡେ, ସକାଲେ ବି ତ ବ୍ରେକଫାଷ୍ଟ ଇଟଲି ହେଇଥିଲା, ତ ଇହାଛିନ୍ ଆମର ଘରେ ବନୁଛେ ବିରିୟାନୀ, ଯେନ୍ଟା କି ବନେଇ ସାରିଲୁନ। ଚିକେନଟା ହେଇଯାଇଛେ, ରାଇସ୍ ହେଇଯାଇଛେ, ପଛେ ଖାଲି ମିକ୍ସ କରବାର ଅଛି। ତ ଚାଲୁନ୍ ଯିବା, ଆପଣଙ୍କ ସାଙ୍ଗେ ସେୟାର କରୁଛେ କାଣା ବନା ହେଇଛେ କାଣା ନାଇଁ। ଇଟା ବନା ହେଇଛେ ରାଇସ୍, ଯେନ୍ଟା କି ମିକ୍ସ କରବାର ପଡ଼ବା, ପଛେ କା ମିକ୍ସ ମୁକ୍ସା କରମୁ। ଆଉ ଇଟା ବନା ହେଇଛେ ଚିକେନ। ଆକ୍ଚୁଆଲି କୁକର୍ ବନାବାର ଥିଲା, ଲେକିନ୍ କୁକର୍ ଏନ୍ତା ଜଷ୍ଟ ଟିକେ ବନେଇକିନା ତାପରେ ମୋର୍ ମା ଏଟା କଢ଼େଇରେ ହିଁ ଏଟା ବନେଇ ପକାଲା, ଯେନ୍ଟା କି ଚିକେନ୍ କଷା। ଆଉ ପଛେ ଏଟା ଟିକେ ଅଲଗା କରିକିନା ଫେର୍ ଭାତ୍ ସାଙ୍ଗେ ମିକ୍ସ କରିଦେମା। ତ ଆପଣଙ୍କୁ ରେସିପିଟା କାଲି ହିଁ ଦେଖବାର୍ କେ ମିଲବା। ଆଜିର ବ୍ଲଗ୍ ମୁଇଁ ଏଣ୍ଡ କରୁଛେଁ, ଫେର୍ ଦେଖମା ଆଉ ଗୋଟେ ନୂଆ ବ୍ଲଗ୍ରେ। ଆଉ ଇଆଛିନ୍ ବିରିୟାନୀ ତ ବନା ହେଇଛେ, ତ ଖାନା ପିନା ହେବା। ତ ଇନୁ ଆଉ ବ୍ଲଗ୍ ଏଡ୍ କରେନି କିଛି ନା, କାହିଁକିନା ବହୁତ ଲମ୍ବା ଭିଡ଼ିଓ ହେଇଯିବା। ମୁଇଁ ତ ଭାବିଛେଁ ରେଗୁଲାର ଭିଡ଼ିଓ ସେୟାର କରିମି ବୋଲିକିନା, ହେଥିଲାଗି ବୋଲିକିନା ଛୋଟ ବ୍ଲଗ୍। ଯଦି ଭଲ୍ ଲାଗିଥିଲା ଦେଖିବେ, ନାହେଲେ ସ୍କିପ୍ କରିଦେବେ। ଫେର୍ ଗୋଟେ ନୂଆ ଭିଡ଼ିଓ ଆନମି, ଆପଣମାନଙ୍କ ସାଙ୍ଗେ ସେୟାର କରମି। ବାଏ ବାଏ ଗାଇସ୍, ଫେର୍ ଦେଖମା ଗୋଟେ ନୂଆ ବ୍ଲଗ୍ରେ।